ଆଜ୍ଞା ମାନେ ନମସ୍କାର, ଆଜକା ନେଇକରି ଆସିଛେଁ ଆପଣମାନଙ୍କର ଲାଗି ଡବଲ ଧଡ଼ି ଉପରେ ସମ୍ବଲପୁରୀ ଶାଢ଼ୀ। ଚାଲୁନ୍ ଦେଖମା, ସପ୍ଟା ବାଲା ଡବଲ ଧଡ଼ି ବି ଆଜି ଦେଖାମା। ଚାଲୁନ୍, ଭିଡିଓରେ ଯୁଡ଼ି ହେଇକରି ଥାଉନ୍, ଲାଷ୍ଟ ତକ୍ ଦେଖୁନ୍। ଏଟା ଗୁଟେ ଦେଖୁନ୍, ଲାଇଟ୍ କଲର୍ ଉପରେ ଅଛେ, ବହୁତ ସୁନ୍ଦର ଡିଜାଇନଟେ, ବହୁତ ଫାଇନ୍ ସୂତା ବି ସବୁ ଶାଢ଼ୀରଟା ଆସିଯିବା ଆପଣମାନଙ୍କୁ। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଶାଢ଼ୀଟା, ମାତ୍ର 6200 ଟଙ୍କା ଏଟା। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଲାଇଟ୍ କଲର୍। ଆଉ ଗୁଟେ ଦେଖୁନ୍, ସେ ଲାଇଟ୍ କଲର୍ ଉପରେ ଅଛେ, ଏଟା ବି ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଏ ରୁଦ୍ରାକ୍ଷ ବର୍ଡର ଅଛେ, ସେଟା ମାଛ ଧଡ଼ିରେ ଥିଲା ଏଟା। ଦେଖୁନ୍, ଏଟା ବି କେତେ ସୁନ୍ଦର ଅଛେ, ବହୁତ କ୍ୱାଲିଟି ସୂତାର ଏଟା। ମାତ୍ର 6200 ଟଙ୍କା। ଯେନ୍ଟା ବି ପସନ୍ଦ ଲାଗୁଛେ ଆପଣମାନଙ୍କୁ, ସାଙ୍ଗେ ସାଙ୍ଗେ ସ୍କ୍ରିନସଟ୍ ମାରୁନ୍ ଆର୍ ତଲେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ ପଠଉନ୍ ଆର୍ ବୁକିଂ କରୁନ୍ ଜଲ୍ଦି ଜଲ୍ଦି। ଆପଣମାନେ ଚାହିଁଲେ ଆମର୍ ଘରକେ ବି ଆସିକରି ନେଇ ପାରବେ। ଦେଖୁନ୍, ଆଡ୍ରେସ୍ ବୁଝନି ସେଟ୍ ଅଛେ, ଲେଖା ହେଇଛେ ଆମର୍ ଆଡ୍ରେସଟା। ଆଡ୍ରେସ୍ ଦେଖିକରି ଆସିପାରବେ ଘରକେ, ଘରୁ ବି ଶାଢ଼ୀ ନେଇ ପାରବେ। ଏଟା ଗୁଟେ ଦେଖୁନ୍, ଏଟା ବି ବହୁତ ସୁନ୍ଦର ଡିଜାଇନଟେ ହେଇଛେ, ବ୍ଲୁ ଆଉ ଅରେଞ୍ଜ କମ୍ବିନେସନରେ ଅଛେ, ସୁପାରୀ ଧଡ଼ିରେ ଅଛେ। ଦେଖୁନ୍, ସାଇନିଂ ଧଡ଼ି ଏଟା ବି, ସବୁ ସାଇନିଂ ଧଡ଼ି ଅଛେ, ଯେନ୍ ତିନିଟା ଦେଖା ହେଇଛେ ଏତେବେଲେ ତକ୍। ମାତ୍ର 5500 ଟଙ୍କା। ଦେଖୁନ୍, ତାର ଆଞ୍ଚଲଟା ବି କେତେ ସୁନ୍ଦର ଲାଗୁଛେ। ସବୁଥି ବ୍ଲାଉଜ୍ ପିସ୍ ଆସିଯିବା। ଯେନ୍ଥି ନା ଆସେ ମୁଇଁ କହିଦେମି, କେନ୍ଥି ନା ଆସେ ଯେ। ଏଟା ଗୁଟେ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ବହୁତ ସୁନ୍ଦର ଡିଜାଇନଟେ ଏଇଟା, ପୁରା ଲେଟେଷ୍ଟ ଡିଜାଇନଟେ। ଦେଖୁନ୍ କେନ୍ତା ସପ୍ଟା ପଡ଼ିଛେ ଡବଲ ଧଡ଼ି ଉପରେ, କେତେ ସୁନ୍ଦର ଲାଗୁଛେ। ମାଛ ଧଡ଼ି ଆଉ ସାଇନିଂ ଧଡ଼ି, ଲାଇଟ୍ କଲର୍ ଉପରେ ଅଛେ। ଦେଖୁନ୍, ଏଟା ବ୍ଲାକ୍ ନୁହେଁ, ସେ କଫି କଲର୍ରେ ବ୍ଲାକ୍ ବାଇ ଦିଶି ଯାଉଛେ ଭିଡିଓରେ, ନାହେଲେ କଫି କଲର୍ ଏଟା ଧଡ଼ିଟା, ଆର୍ ସପ୍ଟା ବି କଫି କଲର୍ରେ ଅଛେ ଏଟା, ଦେଖିପାରୁଥିବେ। ଏଟା ତାର ଆଞ୍ଚଲ ବି ଏଟା। ଆଉ ଏଥି ବ୍ଲାଉଜ୍ ପିସ୍ ବି ଆସିଯିବା ଆପଣମାନଙ୍କର ଲାଗି। ଦେଖୁନ୍, ଆଞ୍ଚଲଟା ବି କେତେ ସୁନ୍ଦର ଲାଗୁଛେ, ମାତ୍ର 10,000 ଟଙ୍କା ଏଟା। ବହୁତ କ୍ୱାଲିଟି ଶାଢ଼ୀଟିଏ ଏଟା, ବହୁତ ଭଲ୍ ଶାଢ଼ୀରେ। ଚାଲୁନ୍ ଆଉ ଗୁଟେ ଦେଖମା, ଅରେଞ୍ଜ ଉପରେ। ଏଇଟା ବି ସେ ଡବଲ ଧଡ଼ି ଅଛେ, ସାଇନିଂ ଧଡ଼ି ଅଛେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ମାତ୍ର 6500 ଟଙ୍କା ଏଟା। ଦେଖୁନ୍, ତାର ଆଞ୍ଚଲଟା ବି ଦେଖୁନ୍, ଆଞ୍ଚଲ ବି ବହୁତ ସୁନ୍ଦର ଲାଗୁଛେ। ମଜୁର ଡିଜାଇନରେ ଅଛେ, ଆଉ ଏଥି ବ୍ଲାଉଜ୍ ପିସ୍ ନାଇଁ ଆସେ। ଚାଲୁନ୍ ଆଉ ଗୁଟେ ଦେଖମା। ଏଟା ଗୁଟେ ଦେଖୁନ୍, ଏଟା ବି ସେ ଡବଲ ବର୍ଡର ଉପରେ ଅଛେ। ବହୁତ ସୁନ୍ଦର ଶାଢ଼ୀଟେ ଏଇଟା, ମାତ୍ର 6500 ଟଙ୍କା ଏଇଟା ବି। ଆଉ ଏଥି ବି ବ୍ଲାଉଜ୍ ପିସ୍ ନାଇଁ ଆସେ। ଦେଖୁନ୍, ଏଟା ଗୁଟେ ବି ଦେଖୁନ୍, ମାଛ ଆଞ୍ଚଲରେ ଅଛେ, ବହୁତ ସୁନ୍ଦର ଲାଗୁଛେ। ଆପଣମାନେ ଆମର ଭିଡିଓ ଦେଖୁଥିବା ଲାଗି ବହୁତ ବହୁତ ଧନ୍ୟବାଦ। ଏନ୍ତା ଆଗକେ ବି ଦେଖୁଥାଉନ୍, ଆମକୁ ସପୋର୍ଟ କରୁଥାଉନ୍, ଯୋଡ଼ି ହେଇକରି ଥାଉନ୍ ଆପଣମାନେ।